ହ୍ୟାଲୋ, ହାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ତ ଚାଲୁନ୍ ଫିର୍ ଏଇଟା ଗୁଟେ ନୂଆ ବ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ଇ ଭିଡ଼ିଓଟା ଆକ୍ଚୁଆଲି ନା ଗୁଟେ ୱିକ୍ ହେଇଯିବାନ, ଗୁଟେ ସପ୍ତାହ ପାଖାପାଖି ହେନ୍ତା ହେଇଯିବାନ କହୁନ୍ ତ। ଆଉ ଭିଡ଼ିଓଟା ଆକ୍ଚୁଆଲି ରହିଯାଇଥିଲା, ଦେମି ଦେମି କହୁଥିଲି, ମୋର୍ ଭିଡ଼ିଓ ମଝିରେ 2 ଦିନ ନାଇଁ ଗଲାନ, ବୋଲେ ସେଥିର ଲାଗି ସବୁ ଭିଡ଼ିଓ ହିଁ ଷ୍ଟକ୍ ହେଇକି ରହିଯାଇଛି। ମାନେ ଆସ୍ତେ ଆସ୍ତେ କରି ଯିବା। ଆଉ ଭିଡ଼ିଓ ବେଶୀ ଲମ୍ବା କରି ବି ମୁଇଁ ନାଇଁ ଦେବା, ସର୍ଟ ସର୍ଟ କରି ଦଉଛେ ନା, ସେଥିର ଲାଗି ବି ଟିକେ ରହିଯାଉଛି ଭିଡ଼ିଓ। ଆଉ ଏଇଟା ନା ନାନୀ ଘରକୁ ତ ଆପଣମାନେ ଚିହ୍ନି ପାରିଥିବେ, ଦାସ ମ୍ୟାଡ଼ାମ୍ ଆମର୍। ଆଉ ତାପରେ ଏଇଟା ଆସିଥିଲି ସନ୍ଧ୍ୟା ଟାଇମ୍ରେ, ମାନେ ଆମେ ଯେନ୍ ସବିନେ ଯାଇଥିଲୁ ମେଡ଼ିକାଲ, ସେନୁ ନାନୀ ଘର ପଲେଇଥିଲି ଘର, ଆଉ ଘରୁ ଏଇଟା ଆସିଲି। ସେଇଦିନ ଏକା ସନ୍ଧ୍ୟାରେ ଆସିଥିଲି ଏଇଠା ଆମର୍ ଘରକେ ଆସିଥିଲି କହୁନ୍ ତ। ଆଉ କାଣା ନା ମୁଇଁ ପୁରା ଇଭିନିଂରେ ୱାକ୍ କରୁଥିଲି ଆର୍ ଅଚାନକ ପୁରା ନାନୀ ଘରେ ଆସିଲି। ଆଉ କାହିଁ ଆସିଛନ୍ ବୋଇଲେ ଆକ୍ଚୁଆଲି ଆମର୍ ପିଠା ଖୁଆନି ନାଇଁ ସରବାର୍ ତାଲି। ଆଉ ନାନୀ ଘରେ ତ ସବୁଦିନେ ପିଠା ଖୁଆଉଛନ୍ ବୋଇଲେ ଚଲେ, ଏତି ଯେ ସେ ମାନେ ଧରିକରି ନାଇଁ ଆସନ୍ ଆର୍ ନାଇଁ ଖୁଆନ୍, ହେଟା ଗୁଟେ କଥା। ବାକି ଯେନ୍ ଦିନ ତ ଜାଣା ବି ବନା ହେସି ନା, ଆମର୍ ଘରକେ ସବୁଦିନ ପାର୍ସଲ୍ ଆଏସି, ସାର୍ ଆନିଦେସନ୍ କହୁନ୍ ତ। ଆଉ ଲେଡ଼ିସ୍ ମାନେ ତ କାମରେ କେତେ ବ୍ୟସ୍ତ ଥିସନ୍ ଯେ ଜାନିଥିବେ। ବେଲେ ସବୁ ରୋଷେଇ ରୁଷା କଲା ବେଲେ, ସାର୍କୁ ବଟାଲା ବେଲେ ସାର୍ ଆନିକରି ଆମର୍ ଘରେ ଅଧା ଥୁଇ ଦେସନ୍, ଆଉ ସାର୍ ଡାଇରେକ୍ଟ ପଲାସନ୍ କହୁନ୍ ତ। ନାନୀ ଘରେ ତ ଏତେ ଆସି ନାଇଁ ପାରନ୍। ଆଉ ଯେନ୍ ଦିନ ଆଏସନ୍ ପୁରା ଆମର୍ ଗପ ଏତେ ହେସି ଯେ ପୁରା ପ୍ରାୟ ସନ୍ଧ୍ୟା ବେଲେ 5 ବଜେ ବି ଆସନ୍, 7:30, 8 ପୁରା ବାଜିଯାଏସି, ଆମର୍ ଗପ ଚାଲସି ହେନ୍ତିରେ। ଆଉ ନିଜର୍ ଏରିଆ ଲୋକ୍ ଯେନ୍ତା କଲେ ଗୁଟେ ଅଲଗା ଏ ନା, ଭଲ୍ ଲାଗ୍ସି। ବେଲେ ଏଇଟା ଆସିଥିଲେ ନାନୀ ଘରେ, ମାନେ ସଡନଲି ପିଠା ଖୁଆଇ ଆସିଥିଲେ, ଆର୍ ମୁଇଁ ଆକ୍ଚୁଆଲି ଉପରେ ଥିଲି କହୁନ୍ ତ। ଆଉ ତଲକେ ପଲେଇ ଆସିଲି। ଆଉ ସନ୍ଧ୍ୟା ଟାଇମ୍ରେ ଆସିଛନ୍ ବୋଇଲେ ଚାହା ଚୁହି ଟିକେ ତ ଫୁଟାବାର୍କେ ପଡ଼ବା ନା। ନାଇଁ, ନାଇଁ, ନାଇଁ କର ବୋଲୁଥିଲି, ଫିର୍ ବି ହେନ୍ତି କେନ୍ତି ହେବା କୁହ ତ। ବେଲେ ଇଆଡ଼େ ମୁଇଁ ଚାହା ଚୁହି ଟିକେ ଫୁଟାଲି, ଆଉ ନାନୀ ଘରେ ହେଟା ମାନେ ଜାଣା ଜାଣା ଆନିଥିଲେ ଟିକେ ବାହାର ବୁହୁରି କରୁଥିଲେ କହୁନ୍ ତ। ଆଉ ସବୁ ପିଠା ଖୁଆଇତେ ଆର୍ ଆମେ କେନ୍ତି କରି ନାଇଁ ଆଇତୁ, ସେଟା ପଠେଇଦେଲାଟା ଅଲଗା ଏ କହୁଥିଲେ। ଆର୍ ଆମର୍ ଯେନ୍ ଘରେ ପିଠା ଖୁଆନି ଥିଲା କହୁନ୍ ତ, ମାନେ ବେବେଶ୍ଵର ଯେନ୍ ଥିଲା, ସେଟା ଆକ୍ଚୁଆଲି ନାନୀ ଘରର୍ ଛୁଟି ବି ନାଇଁ ଥାଇ, ଆମେ ତ ଏନ୍ତି ଛୁଟିରେ ଯାଇଥିଲୁ। ଆଉ ସେ କହୁଥିଲେ କି ଯଦି ଆମେ ବରଗଡ଼ରେ ଥିତୁ ଛୁଟିରେ ଆମେ ବି ଯାଇଥିତୁ ଗା ବୋଲୁଥିଲେ, ବାକି ହେନ୍ତା କିଛି ନାଇଁ। ଇନୁ ଯେହେତୁ ଅଛନ୍ ତ ଆସ୍ଲେ ନା ଯେନ୍ତା କଲେ ବି, ଆର୍ ସେ କହିଲେ ବି ଘରୁ ଆସ ଆର୍ ଆମେ ଦିନେ ସିଓର ପିଠା ଖୁଆଇ ଯିମୁ ଏକ୍ସଟ୍ରା ବୋଲୁଥିଲେ। ଆଉ ସାର୍ ଆର୍ ମ୍ୟାଡ଼ାମ୍ ଦୁଇ ଜଣ ଏଇଟା ଆସିଥିଲେ କହୁନ୍ ତ। ଆଉ ମତେ ଫେନ୍ ଶାଢ଼ୀ ସୁଢ଼ା କେନ୍ତି କରି ନାଇଁ ପିନ୍ଧଲ ନାଇଁ କହବ, କାଏଁ ଯେ କି ଦେଖ ନାନୀ ଘରୁ ପୁରା ଅଚାନକ ଆସିଲେ। ଆଉ ମୁଇଁ କହିଲି ଶାଢ଼ୀ ସୁଢ଼ା ଚେଞ୍ଜ କରମି କାଁ ବୋଇଲି ଯେ ନାନୀ କହିଲେ କି ଥାଇ ଦିଅ, କେତେ ଫେନ୍ ହଇରାଣ ହେବ ଘାଏ କର୍ ଲାଗି କହିଲେ, ବୋଇଲେ ନାଇଁ କରିବି। ଆଉ ଆକ୍ଚୁଆଲି ନାନୀ ଘରେ ଆସିଯାଇଥିଲେ 6, 6:30 ବଜେ ହେନ୍ତା ଆସିଲି କହୁନ୍ ତ। ଆଉ ତାପରେ ଆମର୍ ସାର୍ ତ ଯାଏସନ୍ ସବୁଦିନ, ତାକର୍ ମାନେ ଘରକେ ରିଟର୍ନ ହେବାର୍ 7 ବାଜସିନ। ବୋଇଲେ ସାର୍ ଆସିଲେ, ତାହାକୁ ଫୋନ୍ କରାହେଲା, ସେ ଆସିଲେ, ଗପ ମାରଲୁ ମାରଲୁ ପୁରା ରାତିର 8 ବଜି ଯାଇଥିଲାନ ଏଇଟା। କ୍ଲାସ୍ ଷ୍ଟାର୍ଟ ହେଇଗଲେ ବିନା ଲାଇଟ୍ ମାରିକି ପୁରା ବାଡ଼ିରେ ଲଗୁଛି ବୋଇଲା, ଲାଇଟ୍ ମାରିଲା ପୁରା ଆଡ଼େ ଲଗା। ବର୍ଷା। ଫେର୍ ସେଟା ଫେର୍ ଅଗଷ୍ଟ ମାସ ସୋମବାର ନି ଥିଲା। ଶ୍ରାବଣ ଜାଣା ହେଲା ମାରିଦେଲୁ। ବର୍ଷା। ବର୍ଷା ମାସରେ କି ନାଇଁ, ସେ କଲା ଫିନାଇଲ୍ ରଖିଥିବ, କଲା ଫିନାଇଲ୍। ନାଇଁ, ଦେଇଦେଲୁ ଆଣିକି, ମନେ ଥିଲା, ଦେଇଦେଲୁ ପୁରା। ଆଉ ସେ ଜାଣା ବୋଲଲା କହବ, ଏ ଶୁଣ, ଟିକେ ଫୋନ୍ କରିବ। ଯୁହାର ହେବାର ହେଲେ ବି କେତେ ଯିବେ ନା, ନା ବୋଲବ, ଆମେ ସାଙ୍ଗେ ଅଛୁ। ହଁ। ହେଟା ତ ଜାଣିଛୁ ଆମେ। ଆଉ ଦେଖିପାରୁଥିବେ ପୁରା ଅନ୍ଧାର କିଟକିଟ ହେଇଗଲାନ। ଅନ୍ଧାର କିଟକିଟ ବୋଇଲେ 8 ବାଜିଲାନ ବୋଇଲେ କେତେ ବେଲ୍ ହେଇଥିବା ଦେଖ। ଫେର୍ ନାନୀ ଘରେ ଗଲେ ତାପରେ ବି ରନ୍ଧାବଢ଼ା କରିବି, ରୁଟି ରୁଟା କରିବି କହୁନ୍ ତ। ଆର୍ ମୁଇଁ ବି ରନ୍ଧାବଢ଼ା ଟିକେ ଷ୍ଟାର୍ଟ ନି କରିଥି, ମୁଇଁ ବି ରନ୍ଧାବଢ଼ା ଷ୍ଟାର୍ଟ କରମି। ଆଉ ଏଇଟା କାଣା ଖାଲି ମନ୍ ଲାଗୁଛି କେଁ କହ, ଆନିଦେମି, ଆନିଦେମି ବୋଲି ବାରମ୍ବାର ନାନୀ ଘରେ ପଚରୁଥିଲେ। ନାନୀ ଘରେ ଯେନ୍ ଆସିଥିଲେ ନାଇଁ କି, ମାନେ ଏଇଟା ପୁରା ଏତେ ଗୁଡ଼ାଏ ସାମାନ ଆଣିଥିଲି। ଆଉ ଏବେ ଗଲି ପୁରା 8 ବାଜିଗଲା ତାଙ୍କୁ କହୁନ୍ ତ। ସ୍ପେସିଆଲି ଏଇଟା ଆମ ସାର୍ଙ୍କର ବହୁତ ପସନ୍ଦ, ସାର୍ଙ୍କର କାଣା ମତେ ବି ବହୁତ ପସନ୍ଦ ଲାଗ୍ସି ସେ ତେତିଲ୍ ଖଟା ଖାଇବାର୍କେ। ଆଉ ଶୁଖା ଜିନିଷ୍ ନେଲେ ଖାଇ ପାରବି ବୋଲିକିନା ଏଇଟା ଆଣି ଦେଇଥିଲେ। ଆଉ ମତେ କହୁଥିଲେ କାଣା ମନ୍ ଲାଗୁଛେ କେଁ କହ ବୋଲିକରି। ବାକି ମତେ ତ ହେନ୍ତା କିଛି ମନ୍ ନାଇଁ ଲାଗବାର୍। ବାକି ମୋର୍ ପାଦ୍ ଫୁଲିଛେ ଦେଖିକରି ସେ ପଚରାଲେ କହୁନ୍ ତ, କାଣା ମନ୍ ଲାଗୁଛେ କେଁ କହ, ସେଥିର ଲାଗି ବି ପାଦ୍ ଫୁଲିଥିବା କହିଲେ। ବାକି କାଣା ନା ବସି ବସି ଆକ୍ଚୁଆଲି ଫୁଲି ଯାଏସି ଟିକେ ଟିକେ, ଆଉ ବେଶୀ ବେଲ୍ ତକ୍ ଠିଆ ଦେଲେ। ବୋଇଲେ ଇଟା ତାପରେ ପିଠା ପୁଠି ଖୁଇ ସାରିଲେ, ଆର୍ ଏବେ ତାପରେ ଯାଉଛନ୍, ପୁରା 8 ବାଜିବା ପାଖାପାଖି ହେଇଗଲାନ କହୁନ୍ ତ, 7:50 ହେଇଗଲାନ ରାତିର। ଆଉ ଚାହା ପାନି ସବୁ ପିଇଲୁ ଏଇଟା। ଆଉ ଧୁଇ ଧୁଆ କରି ଥୁଇ ବି ଦେଲି, କେତେ କରବ ନାଇଁ କର ବୋଇଲେ ମତେ ଏଇଟା। ଏଇଟା ମୋର୍ ସକାଲର ବାସନ ଅଛେ। ଏଇଟା ତିନି ଜଣ ଚାହା ଚୁଇ ପିଇଲୁ, ଚାରି ଜଣ କହୁନ୍ ତ। ବୋଇଲେ କେତେ କରବ ବୋଇଲେ ତାପରେ କରି କୁରା ଦେଲି। ଆଉ ଫିର୍ ଆଉ ନା ଏଇଟା ବି ଆଣିଥିଲେ ନାନୀ ଘରେ ଆକ୍ଚୁଆଲି ସେଦିନ କହୁନ୍ ତ, ସିନ୍ଦୁର ଆଣିଥିଲେ, ଆଉ ଗୋଟେ ଅଲତା ଆଣିଥିଲେ, ଆଉ ଚୁଡ଼ି ଆଣିଥିଲେ। ବାକି ତମକୁ କେନ୍ ସାଇଜ୍ ଲାଗ୍ସି ଯେ ମୁଇଁ ନାଇଁ ଜାନେ କହୁଥିଲେ। ଆକ୍ଚୁଆଲି ସତ୍ କଥା, କାର ସାଇଜ୍ କିଏ ଜାନସି କେଁ? ଆଉ ମତେ ଆକ୍ଚୁଆଲି 2, 4 ଲାଗ୍ସି କହୁନ୍ ତ। ଫିଲହାଲ ତ ମୁଇଁ ଟିକେ ମୋଟା ହେଇଗଲିନ ବୋଲେ ମୋର୍ କେନ୍ସି ଚୁଡ଼ି ଆଉ ମତେ ନାଇଁ ଲାଗବାର୍ ନ। କେନ୍ ଯେ କି ଜାନିଛ ତ, ହେଲ୍ଥ ପୁରା ବଢ଼ିଗଲେ ସବୁ ବଢ଼ି ଯାଉଛି। ତ ସେଥିର ଲାଗି ଯେ ବାକି ଏଇଟା 2, 4ର ଏ, ଏଇଟା ମତେ ଲାଗ୍ବା ଆକ୍ଚୁଆଲି କହୁନ୍ ତ। ବାକି ସେ କହିଲେ କି, ଅନୁମାନିକ ମାନେ ଆନି ପକେଇଛେଁ ଯେ ଲାଗ୍ବା କି ନାଇଁ ଯେ ବୋଇଲେ। ଆଉ କାଣା ଗୁଟେ ନାରୀର୍ କାଣା ଗୁଟେ ନାଇଁ କହେସନ୍ କେଁ ବୋଇଲେ, ସେଥିର ଲାଗି ଶଙ୍ଖା ସିନ୍ଦୁର ତ ଆର୍ ଅଲତା ନିହାତି ମାନେ ଯେନ୍ଟା କି ନାରୀର ଗୁଟେ, କାଣା କହେସନ୍ ଯେ ମୁଇଁ ତ ନାଇଁ ଜାନି, ଆପଣମାନେ ଜାନିଥିବେ କହୁନ୍ ତ। ବୋଇଲେ ସେଟା ସେଥିର ଲାଗି ହିଁ ଇଟା ନେସନ୍, ଜାନିଛ କି ନି ବୋଇଲେ, ବୋଇଲେ ହଁ କହିଲି ମୁଇଁ। ଆଉ ଏଇଟା ନା ବି ପିଠା ଖୁଆନିର ଲାଗି ହିଁ ଆସିଥିଲା। ଆଉ ଏଇଟା ଆମର୍ ତଲର୍ କଲୋନୀର ଦିଦି ଗୋଟେ ଆନି ଦେଇଛନ୍ କହୁନ୍। ଆଉ ଏଇଟା ନେକ୍ସଟ ଡେର ଭିଡ଼ିଓ କହୁନ୍ ତ, ଆମର୍ କଲୋନୀର ଯେନ୍ ଆନି ଦେଇଥିଲେ ସେମାନେ, ଆର୍ ଆମର୍ କଲୋନୀର ସଭେ ଆସିଥିଲେ କହୁନ୍ ତ। ହେନ୍ତା ସଭେ ଫଲ୍ ମୂଲ୍ କାଣା କାଣା ମାନେ ସବୁ ପାର୍ସଲ ଆସିଥିଲା। ପାର୍ସଲ ବେଲେ ଆନିକରି ଥୁଇକରି ପଲେଇଥିଲେ ସେମାନେ, ପିଠା ପୁଠି ନାଇଁ ଖୁଏନ। ବେଲେ ଏଇଟା ହେଲା ଆମର୍ ଇଭିନିଂର ନାସ୍ତା କରିଦମୁ, ଇହାଦେ ଆମେ ଯାଉଛୁଁ। ତ ଆମର୍ ପିଠା ଖୁଆନି ଏଇଟା ଚାଲୁଛି ତାଲି କହୁନ୍ ତ। ଫାଇନାଲି ସଲା କି କାଣା ଯେ କହି ନାଇଁ ପାରେ। ତ ଏର ବ୍ଲଗ୍ଟା ଏନୁ ଅଛି, ରହୁଛେଁ। ଜୟ ଜଗନ୍ନାଥ।